Hello everyone, welcome back to our channel. ଆପଣ ସମସ୍ତଙ୍କେ ଲକ୍ଷ୍ମୀ ପୂଜାର ବହୁତ ବହୁତ ଶୁଭେଚ୍ଛା ଆଉ ଶୁଭକାମନା। ଆଉ ଆପଣମାନେ ଆଜିର ଭିଡିଓକେ ଫିର୍ ଦେଖିକି ଜାଣି ପକେଇଥିବେ, ଇଟା ହଉଛେ ଲକ୍ଷ୍ମୀ ଗୁରୁବାରର, ମାନେ ଲାଷ୍ଟ ପାଲି ଲକ୍ଷ୍ମୀ ଗୁରୁବାରର ଭିଡିଓଟା। ତ ଇଟା ଫେର୍ ମୁଇଁ ରନ୍ଧା ଘରକେ ଆସିଯାଇଛେଁ, ସମସ୍ତଙ୍କେ ଆଉ ଥରେ ୱେଲକମ୍ କରିଦଉଛେଁ। ଆଉ ପୂର୍ବର ଭିଡିଓ ଲେଖେ ଇଟା ଦେଖେଇ ଦଉଛେଁ, ହେଇଟା ତ ସବୁଦିନ ସବୁ ଗୁରୁବାର ହେଇଟା ହେସି, କ୍ଷୀରି ବନସି, ପିଠାପଣା ହେସି, ଭୋଗ ଲାଗ୍ସି। କିନ୍ତୁ ଆଜି ସବୁ ଗୁରୁବାର ମଣ୍ଡା ପିଠା ମୁଇଁ ନାଇଁ ବନେଇ, ଫାର୍ଷ୍ଟ ଗୁରୁବାରଟା ବନେଇଥିଲି, ମଝିରେ ଦୁଇଟା ଗୁରୁବାର ଅଲଗା କିଛି ଏନ୍ତା ମାଲପୁଆ ଟାଇପ୍‌ର ପିଠା ପୁଠି ବନେଇକିରି ପୁରୀ କ୍ଷୀରି ଭୋଗ ଲଗେଇ ଦେଇଥିଲି। ଆଉ ଇ ପାଲି ମୁଇଁ ଇଟା ମଣ୍ଡା ପିଠାର ତିଆରି କରୁଥିଲି। ଦେଖୁନ୍, ହେଟା ଯେନ୍ ଷ୍ଟାର୍ଟିଂରେ ଦେଖାଲି, ସେଟା ନଡ଼ିଆର ପୁର ଯେନ୍ ଦେସନ୍, ସେଟା ଭାଜୁଥିଲି, ଗୁଡ଼ରେ ନଡ଼ିଆକେ ପାଗ କରୁଥିଲି। ଆଉ ଏଖେନ୍ ଇଟା ମାହି ସ୍କୁଲ ବାହାରୁଥିଲା, ଆଉ ତାର୍ ଫେର୍ ଟିକେ ଭିଡିଓ ତ ସବୁ ଗୁରୁବାରରେ ତାର୍ ଭିଡିଓ ଷ୍ଟାର୍ଟିଂରେ ଆସି ହିଁ ଯିସି। ଆଉ ଦେଖୁନ୍, ଇଟା ମାହିକେ ସ୍କୁଲ ସ୍କୁଲା ପଠେଇଦେଲି। ତାର୍ ପରେ ଯେନ୍ ଝୁଟି ମାନେ ବନେଇଥିଲି, ଇଟା ବନେଇଛେଁ ଦେଖୁନ୍ ଝୁଟି। ଆଉ ଆଜିର୍ ଗୁଟେ ଝୁଟିରେ ଗୁଟେ ଜିନିଷଟେ ଦେଖି ପାରୁଥିବେ, ସବୁ ପାଦ ମାନକେ କେନ୍ତା ଝୁଟିର ଭିତରେ ସେଟା ରଖାଯିସି, ଲାଷ୍ଟ ପାଲି ଥିସି କହିକି, ମାନେ ଶୁଣିଛେଁ ମୁଇଁ, ଏନ୍ତା ବାନ୍ଧିକି, ମାନେ ଲକ୍ଷ୍ମୀ ପାଦକେ ଯେନ୍ସି ଫେର୍ ଫୁଲ ଭିତରେ ବାନ୍ଧିକି ଏନ୍ତା ପକାଯିସି, ଖୁଲା ନି ଛଡ଼ାଯାଏ। ଗୁଟେ କହେସନ୍ ସମସ୍ତେ, ବଡ଼ମାନଙ୍କନୁ ଶୁନିଛେଁ। ଦେଖୁନ୍, ଆଉ ହେଥିର୍ଲାଗି ମୁଇଁ ଏନ୍ତା ସବୁ ପାଦକେ ଫୁଲର ଭିତରେ ବାନ୍ଧିକି ପକେଇଛେଁ। ଆଉ ସେ ତାର୍ ମାନେଟା ହଉଛି କି ଲକ୍ଷ୍ମୀ ମାନେ ଲାଷ୍ଟ ପାଲିରେ ମାନେ ବାନ୍ଧିକି ଆମର୍ ଘରେ ନ ରହିଯିବେ କହିକି ସେଟା ଏନ୍ତା ପକା ହେସି ପରେ ପାଦଟା। ଗୁଟେ ସମସ୍ତେ ବିଶ୍ୱାସ କରସନ୍ ଆଉ ଶୁଣିଛେଁ କହିକି ମୁଇଁ ହେଲେ ସବୁ ବର୍ଷ ଲାଷ୍ଟ ପାଲିର ଏନ୍ତା ପାଦ ଯେନ୍ ପକାସି, ସେଟା କେନ୍ସି ବି ଫୁଲ ହଉ କି ରାଉଣ୍ଡ ହଉ କି ପଦ୍ମ ଫୁଲ ହଉ, ଯେନ୍ତା ହେଲେ ଗୁଟେ କଭର କରିକି ତାର୍ ଚାରିଆଡ଼େ ତାର୍ ମାନେ ରାଉଣ୍ଡ ହେଇକି ଫୁଲଟା ଥିବା ଆଉ ସେ ଭିତରେ ପାଦଟା ପଡ଼ବାର୍ ଜରୁରୀ ଏ। ଆଉ ଇଟା ଦେଖୁନ୍, ମୁଇଁ ମଣ୍ଡା ପିଠା ଲାଗି ଇଟା ଘାଣ୍ଟୁଥିଲି ସୁଜି, ଗୁଟେ ଅଧା କେଜିଆ ପକେଟର ଟିକେ ଖାଲି ରହିଯାଇଥିଲା। ଆଉ ଇଟା ସୁଜିର ମଣ୍ଡା ପିଠା ବନାବାର୍ ଲାଗି ଇଟା ଘାଣ୍ଟୁଥିଲି। ଆଉ ଇଟା ଏଖେନ୍ ରେଡି ହେଇଗଲାନ, ଦେଖୁନ୍। ଆଉ ଇଟାକେ କାଣା କହେସନ୍ ଆପଣଙ୍କର ଆଡ଼େ ବତାବେ, ଆମେ ତ ଜତନି କହେସୁଁ। ତାରପରେ ଇଟା ମୋର୍ ଜତନି ରେଡି ହେଇକି ମୋର୍ ମଣ୍ଡା ପିଠା ଫେର୍ ଗଢ଼ା ସରିଗଲାନ, ଭିଡିଓ କରବାର୍ ଲାଗି ଭୁଲି ଯାଇଥିଲି। ଆଉ ଇଟା ଦେଖୁନ୍, ପୁଡ଼ି ଛଣା ଚାଲିଛେ। ଇତାର୍ ସାଙ୍ଗେ ସାଙ୍ଗେ ଗୁରୁବାର ଦିନଟା କେନ୍ତା କେନ୍ତା ଜଲ୍ଦି ଜଲ୍ଦି ରନ୍ଧା ସରିଯିସି, ସକାଳୁ ଉଠିଥିସୁଁ କହିକି। ଆଉ ଗୁଟେ ଆପଣମାନଙ୍କର ସାଙ୍ଗେ କଥାଟେ ସେୟାର କରବାର୍ ଥିଲା। ଯେତେବେଲେ ଗୁରୁବାରଟା ମାର୍ଗଶିର ମାସ ଯେତେବେଲେ ଆଏସି, ଫାର୍ଷ୍ଟ ପାଲି ଯେତେବେଲେ ଆଏସି, ମାନେ ଅଭ୍ୟାସ ତ ନାଇଁ ଥିସି କି ସକାଳୁ ଉଠିକି ଏତ୍କି ରନ୍ଧା ବଢ଼ା, ଫେର୍ ଥଣ୍ଡା ଫେର୍ ଆସିଯାଇଥିସି, ତ ଅଭ୍ୟାସ ନି ଥିସି କି ମାନେ ମତେ, ମୁଇଁ ମୋର୍ ଫିଲିଙ୍ଗଟା କହୁଛେଁ, କେନ୍ତା କରବି, ଏତେ ଥଣ୍ଡାରେ ଉଠି ପାରବି କି ନି, ଭାଏଲ୍ ଲେଟ୍ ହେଇଯିବା କହିକି ଡର୍ ଲାଗୁଥିସି। କିନ୍ତୁ କେନ୍ତା ଦେଖୁନ୍, ଚାଏର୍ଟା ପାଲି ଫେର୍ ସରିଗଲା, ଜଣା ନାଇଁ ପଡ଼ବାର୍। ଆଉ ଫାର୍ଷ୍ଟ ପାଲି ଆଏସି ବେଲେ ଚାଏର୍ ଚାଏର୍ଟା ପାଲି କରବି, ପାରବି କି ନି ଲେଖେ ଲାଗୁଥିସି। କିନ୍ତୁ ଆଜି ଇଟା ଲାଷ୍ଟ ପାଲି ଥିଲା, ମୁଇଁ ପୂଜା କରୁଥିଲି ସକାଳୁ, ମାନେ ମୋର୍ ଗୁଟେ ମନ୍ ଭିତରେ ଆସ୍ଲା ଭାବନାଟା, ଯେନ୍ଟା କି ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। ପୂଜା କରୁଥିଲି, ମହାପ୍ରଭୁଙ୍କେ ସଜଉଥିଲି ଆଉ ଲାଗୁଥିଲା କି ଫେର୍ ଆର ବର୍ଷ ଏନ୍ତା ଭଲ୍ ଭଲ୍ ଥିଲେ ଫେର୍ ପୂଜା କରବି। ଆଉ ଲାଷ୍ଟ ପାଲି ଭଗବାନଙ୍କର୍ ମାନେ ଆଶୀର୍ବାଦରୁ ଚାରି ପାଲି ବଢ଼ିଆ ବଢ଼ିଆ ସେ ପୂଜା କରି ପକାଲି। ଆଉ ମନ୍ଟା ଖୁସ୍ ଫେର୍ ଲାଗ୍ସି। ଆଉ ଆମର୍ ହିନ୍ଦୁ ନାରୀମାନଙ୍କର୍ ତ ଇଟା ଗୁଟେ ବହୁତ୍ ବଡ଼୍ ପର୍ବ ଏ। ଆଉ ଆମକେ ଫେର୍ ସବୁ ନାରୀମାନକେ ଘରର୍ ଲକ୍ଷ୍ମୀ କୁହାଯିସି। ଆଉ ଆମର୍ ହାତେ ମା ଲକ୍ଷ୍ମୀଙ୍କର୍ ପୂଜା ହେସି, ସେ ତାନୁ ବଡ଼୍ କଥା ଆଉ କାଣେ। ଆଉ ଇଟା ଏଖେନ୍ ମୁଇଁ ଅନ୍ନ ଭୋଗ ଦେଇ ସାରଲି, ତାର୍ ପରେ କର୍ପୂର ଆଳତି ଦଉଛେଁ। ବାପା ଘଣ୍ଟ ବଜଉଛନ୍ ଦେଖୁନ୍। ଆଉ ଆଉ ହଁ, ହେଇଟା ନ ମୁଇଁ ଆପଣମାନକେ ଟିକେ ଆଗରୁ କହୁଥିଲି, ମାନେ ଗୁରୁବାରଟା ଆସଲେ କେନ୍ତା କରବି, କେନ୍ତା କରବି ଲାଗୁଥିସି, କିନ୍ତୁ ଚାରିଟା ଗୁରୁବାର କେନ୍ତା କେନ୍ତା ସରିଯିସି ଜାନି ନି ହୁଏ। ଆଉ ମନ ଭିତରେ ଗୁଟେ ଭକ୍ତି ଆଉ ଆଶୀର୍ବାଦ ଥିଲେ ସବୁ ଠିକ୍ ହେଇଯିବା। ଆଉ ମା'ଙ୍କର ଆଶୀର୍ବାଦ ସମସ୍ତଙ୍କର ଉପରେ ଥାଉ, ସମସ୍ତଙ୍କର ଘରେ ଧନ ଧାନ୍ୟ ପୂର୍ଣ୍ଣ ହେଇକିରି ଥାଉ, ସମସ୍ତେ ଖୁସ୍ ରହୁନ୍। ଏଖେନ୍ ଇଟା ଅନ୍ନ ଭୋଗ ସରଲା, ତାର୍ ପରେ କର୍ପୂର ଆଳତି ହେଲା, ଦେଖିଥିବେ। ଆଉ ଇଟା ବାପା ଆଉ ମୁଇଁ କର୍ପୂର ଆଳତି ନଉଛୁଁ। ଆଉ ଦେଖୁନ୍, ଇଟା ମୁନ୍‌କେ ଉଠେଇଛେଁ ମୁଇଁ, ସେ ଉଠିଗଲାନ, ପୂଜା ସରସି କି ସେ ଉଠସି। ଆଉ ପୁରା ସବୁଦିନ ମାନେ ମୁଇଁ କହେସିଁ କି ଛୁଆ ଯଦି ଉଠି ତ ମୁଇଁ କେନ୍ତା କରବି, ଛୁଆଟା ହଇରାଣ କରବା ପୂଜା ଟାଇମ୍‌ରେ ଲେଖେ ଲାଗ୍ସି। କିନ୍ତୁ ଚାରିଟା ଗୁରୁବାର ଆପଣମାନକେ ବିଶ୍ୱାସ ନି ଲାଗୁଥିବା, ପୂଜା ପୁରାପୁରି ମୁଇଁ ପୂଜା ସାରିଦେବି, ରନ୍ଧା ବଢ଼ା ସାରବି, ତାର୍ ପରେ ଛୁଆଟା ଉଠସି। ଆଉ ଯଦି ଫେର୍ ଉଠବା, ମାହି ସାଙ୍ଗେ ଉଠିଯିସି ସକାଳୁ, ଫେର୍ ତାକେ ଶୁଏଇ ଶୁଆ ଦେସି। ଆଉ ମୋର୍ ପୂଜା ଆରାମସେ ହେଇଯିସି। ମୁଣ୍ଡିଆ ମାର। ନମସ୍କାର କର। ଆସ। ଆଉ ଏନ୍ତାନ ସମସ୍ତଙ୍କର ଉପରେ ଆଶୀର୍ବାଦ ଥାଉ, ଆମକେ ଫେର୍ ଭଗବାନ ଆଶୀର୍ବାଦ କରିଥାଉନ୍। ଆଉ କାଣା ମାଗବି, ହେତ୍କି ନ, ମୋର୍ ଛୁଆ ଦୁଇଟାକେ ଭଲରେ ରଖିଥାଉନ୍, ମୋର୍ ଫ୍ୟାମିଲିର ସମସ୍ତ ସଦସ୍ୟମାନକେ, ଆଉ ମୋର୍ ଯେତ୍କି ରିଲେଟିଭ୍ ଆଉ ମୋର୍ ୟୁଟ୍ୟୁବ୍‌ର ମୋର୍ ଯେନ୍ ନୂଆ ନୂଆ ଫ୍ୟାମିଲି ମେମ୍ବରମାନେ ମୋର୍ ସାଙ୍ଗେ ଜୁଡୁଛନ୍, ମୋର୍ ଭିଡିଓ ଡେଲି ଦେଖୁଛନ୍, ସମସ୍ତଙ୍କେ ଲକ୍ଷ୍ମୀ ଗୁରୁବାରର ବହୁତ ବହୁତ ଶୁଭେଚ୍ଛା। ଆଉ ମା ଲକ୍ଷ୍ମୀଙ୍କର ଆଶୀର୍ବାଦ ସମସ୍ତଙ୍କର ଥାଉ। ଆଉ ସମସ୍ତେ ଖୁସ୍‌ରେ ରହୁଥାଉନ୍, ଆଉ ସାଙ୍ଗେ ଏନ୍ତା ହସି ଖୁସି କରି ଦିନମାନେ ବିତୁଥାଉ। ଏତ୍କି ନଏ, ଆଉ ଇଟା ମୁଇଁ ସନ୍ଧ୍ୟାରେ ଦେଖୁନ୍ ଫେର୍ ଥରେ ଭୋଗ ଭୁଗି ଦଉଛେଁ, ଦୀପ ଧୂପ ଦଉଛେଁ। ତାର୍ ପରେ ସନ୍ଧ୍ୟା ଦେବି ଏଖେନ୍ ତୁଲସୀ ଚଉରାରେ। ଆଉ ଆଜିର୍ ଭିଡିଓଟା ଇନେ ରଖମା। ଆଉ ଭଲ୍ ଲାଗିଥିଲେ ନିଶ୍ଚୟ ଜଣାବେ, ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲବେ। ତ ଆଜିର୍ ଭିଡିଓଟା ଇନେ ରଖମା, ଆଉ ଭଲ୍ ଲାଗିଥିଲେ ନିଶ୍ଚୟ ଜଣାବେ। ତ ରହିଲି, ନମସ୍କାର।